ଦେଖ ତ, ଦେଖ ତ, ହେଁ। ଇ ସଖାଲୁ ସଖାଲୁ ମୋର୍ ଟ୍ରେ ଥାଲିଟେ ହଜିଗଲାନ ଯେ। ଛି, କାଁ କହେମି ରେ ବୁଆ ଇନ ଲୋକକୁ। ମୁଇଁ ଜାନିଛେଁ କିଏ ଚୁରେଇଛେ ଯେ। ହେ ଭିକାରୀ ମନ୍ତରୀ ଘରେ ତ ଚୁରେଇଥିବେ, ଆର୍ କିଏ ଚୁରେଇଥିବା? ଘିନି ଘୁନା ନାଇଁ ପାରନ୍ ଯେ, ହେ ଭିକାରୀ ମନ୍ତରୀ ମାନେ ଖାଲି ଚୁରେଇ ଚୁରେଇ ସମ୍ପତ୍ତି କରବେ, ଆର୍ କିଛି ନାଇଁ ଜାନନ୍, ଛି। କାହାକେ ଭିକାରୀ ମନ୍ତରୀ କହୁଛୁ ରେ? କାଁ ବଏଲ? ମୁଇଁ ତମକୁ କହିଲି ଭାଇ ଯେ, ଟପ କରି ପଲେଇ ଆଉଛ ଆର୍ କହି ଦଉଛ ମତେ। ମତେ ନାଇଁ କହବାର୍ ତ କାହାକେ କହୁଛୁ? ଇନ କିଏ ଅଛି ଆଉ? ନାଇଁ, ନାଇଁ, ତୁମେ ଯଦି ନାଇଁ ଚୁରେଇ, ବେଲେ କେନ୍ତା ଝଗଡ଼ା ଲାଗି ପଲେଇ ଆଉଛ? କହ ନା। ବେଲେ ତୋର୍ ନଜର୍ ଥି ମୁଇଁ ଚୁର୍ନି ଲେଖା ଦିଶୁଛେଁ କେଁ? ଇନ କିହେ ନାଇନ, ମୁଇଁ ହିଁ ତ ଅଛେଁ। ତ ମତେ ହିଁ ତ କହୁଥିବୁ ନା ତୁଇ? ଯେ ତୁମର୍ ନାଁ ଧରିକରି ମୁଇଁ କହିଲି ଭାଇ ଯେ ପଲେଇ ଆଉଛ ଝଗଡ଼ା ଲାଗି? ଓ, ମୋର୍ ନାଁ ନାଇଁ ଧରି ବୋଲିକରି ଆଉ ଇନ କିଏ ଅଛେ? ମୁଇଁ ତ ଅଛେଁ ନା। ହେନ୍ତା ବେଲେ ତୁମେ ଚୁରେଇଥିବ ସେନେ ମୋର୍ ସାମାନ କେ। ହେଥିର୍ ଲାଗି ଗାଏ ଲାଗ୍ବା ଲାଗି ପୁରା ଚଁ ଚଁ ହେଇଯାଉଛ। ଆରେ ତୋର୍ କାଁ ଚୁରାଲି ମୁଇଁ ଯେ ମତେ ଚୁର୍ନି ଚୁର୍ନି କହୁଛୁ? ସୁନ ତ, ମୁଇଁ ତମକୁ ଚୁର୍ନି ବୋଲି ନାଇଁ କହବାର୍। ତୁମେ ଆଇଛ ମୋର୍ ନିକେ ଝଗଡ଼ା ଲାଗି, ବୁଝଲ? ଆର୍ ଗୁଟେ କଥା କହି ଦଉଛେଁ, ମୁଇଁ ମାଜବାର୍ ଲାଗି ଖୁରିଗିନାକେ ଥୁଇଥିଲି, କିଏ ଗୁଟେ ଗାୟବ କରିଦେଇଛେ ମୋର୍ ଟ୍ରେ ଥାଲିଟେ। ଓ, ତୋତେ ଲାଗୁଛେ କି ତୋର୍ ଟ୍ରେ ଥାଲିଟା ମୁଇଁ ନେଇଥିଲି, ନାଇଁ କେଁ? ମତେ କାଣା ଭିକାରୀ ଥାପ କଲୁ ତୁଇ? ମୋର୍ ଘରଟା କମେଇ କମେଇ ତ ନାଇଁ ଆନବା ଯେ ତୋରଟା ଚୁରାମି ମୁଇଁ। ତ କିଏ ନେଲା? କିଏ ଅଛେ ଇନ? ଇ ପୋଡ଼ା ଘରର୍ ଲୁକେ ନେବେ କାଏଁ? ତୁମେ ଆର୍ ମୁଇଁ ତ ଖାଲି ଅଛୁ ଇନ, ଆର୍ କିଏ ଅଛେ? ପୁଲିସ୍ କେସ୍ କରମି, ଦେଖୁ ତ ମୁଇଁ। ଯା, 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 କେସ୍ କରୁଛୁ କରବୁ, ଯା। କରମି, କାଏଁ ଯେ ନାଇଁ କରମି? ଘିନି ଘୁନା ନାଇଁ ପାରବାର୍, ଆର୍ ଟ୍ରେ ଥାଲି ତ ଖାଇବାର୍ ବହୁତ ମନ କିନି ଯେ ଚୁରେଇ ନେଇ ଯାଉଛ। ବେଶୀ କଥା ନାଇଁ କହ, ବୁଝଲୁ କି ନି? ଆମର୍ ଘରେ ଦେଖବୁ ଯା କେତେ ପଡ଼ିଛେ ଯେ। ଯିମି ତ ଦେଖମି। ହେ ପୁଲିସ୍ କିନି ଦୁଇ ଚାର୍ ବାଡ଼ି ମାଇଲେ ଏକ ଶାନ୍ତି ଲାଗବା ତମକୁ। ଦେଖ ତ ରେ ମାଝିକେ, ଟ୍ରେ ଥାଲିଟା କିଏ ନେଲା, କିଏ ନାଇଁ, କିଏ ଜାନେ, ଆଉ କେତେ କେନ୍ତା ହେଇଯାଉଛେ ଯେ ଗୁଟେ ଥାଲି ଲାଗି। ମୋର୍ ଭର୍ କମଉଥିବାର୍ ମୁଇଁ ଘିନୁଥିମି, ଆର୍ ଇ ଚୁର୍ନି ମାନେ ଗୁଡ୍ ଗୁଡ୍ କରି ଚୁରଉଥିବେ। ଏ, କହି ଦଉଛେଁ, ତୁଇ ସବୁବେଲେ ମତେ ଚୁର୍ନି ଚୁର୍ନି ନାଇଁ କହ। ଦେଖବୁ କାଁ, ମୋର୍ ବର୍ କେ ଡାକମି। ଦେଖ, ଦେଖ କାଣା କରବେ ଯେ ଦେଖ, ମୁଇଁ ବି ମୋର୍ ବର୍ କେ ଡାକି ଜାନସି। ଯା ଡାକବୁ ଯା, କେ ମନା କରିଛେ ତୋତେ? ଡାକମି ତ। ଯା ଡାକବୁ ଯା। ହଁ, ତୁମେ ବି ଡାକବ ଯ। ରହ ନ, ଆଜିକା ମୋର୍ ବର୍ କେ ଯାହା ତାହା ଜୁଟମି ଆର୍ ଝଗଡ଼ା ଲଗାମି, ଦେଖୁ ତ। ବେଶୀ ଗୁଟେ ଦଦା ବହୁ, ଦଦା ବହୁ ବୋଲୁଥିସି, ଆର୍ ମାଝି ବି ବେଶୀ ହଉଛି, ଛାଡ଼େ ନା ଆଜକା। ଓଗୋ, ଓଗୋ। ରହ ନ ରେ, କାଣା ତୁଇ ହଗୋ, ହଗୋ, ହଗୋ ରେ, କାଁ ଗୁଟେ କାମଟେ କରୁଛେ ରେ, ନା ଦେଖବାର୍। ଦେଲୁ କା? ଦେଲୁ କା ଲିପି? ଆରେ କାଦୋ ହାତ ହେଇଛୁ ଆର୍ ମୋର୍ ପଛାଡ଼େ ଇଟା ଲିପି ଦେଲୁ ନ। ଇଟା ଲିପି ଆଇଛା କା ମୁଇଁ? କାଦୋ ହାତ ହେଇଛେ କେତେବେଲେ, ଏଟା ଇ ମୁନୁଜ୍ କୁ ଲିପଲା ଲେଖେ ଲାଗୁଥିବା ତ ତମକୁ। ଯେ କାଁ ହେଲା? ଶୁନ ତ। ହଁ। ଜାନିଛ ଗୁଟେ କଥାଟେ? କାଁ ହେଲା? ତୁମର ବହୁ ନା ମୋର୍ ସାଙ୍ଗେ ଆଗନୁ ଲାଗୁଛନ୍। ଆଁ? ଭଏଲା ଟିକେ ଶୁନି ନାଇଁ ପାରବାର୍, ଆଁ? ତୁମର ବହୁ ମୋର୍ ସାଙ୍ଗେ ଆଗନୁ ଲାଗୁଛନ୍, ମୁଇଁ ତାକୁ କିଛି ନାଇଁ କରି ଆଉ। ମୋର୍ ବହୁ ଘରେ ପହେଲା ତୋର୍ନୁ ଲାଗଲେ? ହଁ। ନାଇଁ, ନାଇଁ, ତୁଇ କାଣା କହିଥିବୁ ବୋଲି ତୋର୍ ସାଙ୍ଗେ ଲାଗିଥିବେ। ଏ ଭଗବାନ, ମାନେ ତୁମେ ଏତେ ଏନ୍ତା ଯେ ଦେଖ ତ, ମତେ ସୁସୁତି ଦୋଷ ଦଉଛ, ତୁମର ବହୁକେ ବିଶ୍ୱାସ କରୁଛ ତୁମେ? ନାଇଁ, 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 ତୁଇ ସବୁବେଲେ ବେଜାର ବେଜାର ହଉଥିସୁ କି ନି? ହେ ବହୁ ଘରେ ତ କେତେବେଲେ କଥାଟେ ନା ବହରା। ମୁଇଁ ଜାନିଥିଲି, ହେତିରେ ନାଇଁ କହି ଆସେ ଭାବୁଥିଲି। ଲେକିନ୍ ଛି, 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 ଟିକେ ବି ହେଲେ ମତେ ଭଲ୍ ନାଇଁ ପାଅ ଗୋ, ତୁମେ ମୋର୍ କଥା ବିଶ୍ୱାସ ନାଇଁ କରବାର୍ ଯେ। ଆରେ, ତୋତେ କିଏ କହେଲା ଭଲ୍ ନାଇଁ ପାଇବାର୍ ବୋଲି? ଯେ କାଣା ହେଲା କଥାଟା କହ। ଆ ଦେଖ, ଶୁନ। ହଁ। ହେନ କରି ଟ୍ରେ ଥାଲି କିନି ରଖିଥିଲି ମାଜବାର୍ ଲାଗି। ହଁ। ବେଲେ କିନି ମୁଇଁ ଖାଲି ନାନୀ ଘରକୁ ଏତ୍କି ଯାଇକରି ପଚରାଲି ଯେ, "ହଗୋ ନାନୀ, ତୁମେ ହେ ଟ୍ରେ ଥାଲି ଦେଖିଛ କାଁ ଗୋ?" ବୋଲିକରି ବଏଲି ଯେ, ପୁରା ଟିପିଲେ ଯେ ପୁରା ଠିଆ ହେଲେ, ମୋର୍ ସାଙ୍ଗେ ଝଗଡ଼ା ଲାଗଲେ। ତୁଇ ଖାଲି ହେତ୍କି ପଚରାଲୁ ଦେଖିଛ କାଁ ବୋଲି? ହଁ। ନାଇଁ, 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 ତୁଇ ଏତ୍କା କାଁ କାଣା ଉଲ୍ଟା ସିଧା କହିଥିବୁ। ତୁମର କହେବାର୍ ମତଲବ ମୁଇଁ ଝଗଡ଼ା ଲାଗଲି? ମୁଇଁ ଝଗଡ଼ା ଲାଗିଟା କାଏଁ? ହରେ, ତୁଇ ତାକୁ କାଣା ରାଗ ରିସ୍ମିତି କହିଥିବୁ ବୋଲି ତୋତେ ହେନ୍ତା କହିଛନ୍। ଶୁନ ତ, ତାକର୍ ନାଁଟା ଶାନ୍ତି ଆଏ। ତା ବୋଲି ଶାନ୍ତି ଥିବେ ବୋଲି ତ ମାନେ ନାଇଁ ନା। ନାଇଁ, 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 ନାଇଁ। ମୋର୍ ବହୁ ଘରେ ଶାନ୍ତି ବେଲେ ପୁରା ଶାନ୍ତି, ବୁଝଲୁ? ହେଁ? ହେନ୍ତା ବେଲେ ତୁମର ବହୁକେ ବିହା କରାଇଥିତ କିନି, ମତେ କାଁ ବିହା ହେଲ? ତୁଇ ମାଇଝି ଆଉ କି ମାଇଝି ମଦାଙ୍ଗ ଆଉ ରେ, ଜାଣା ଆଉଛେ ତାଣା ତୁଇ ବକି ଆନୁଛୁ ଯେ। ଆର୍ କାଣା କହେମି ସିନେ କହ, ତୁମର ବହୁର ପଖିଆ ଖାଲି ହେଲ ସବୁବେଲେ, ଆର୍ ମୋର୍ କିଛି ନାଇଁ। ଓହୋ, ତୋର୍ କହେବାର୍ ମାନେ ଇଟା ଯେ, ତୁଇ ଯେନ୍ତା ମୋର୍ ବହୁ ଘର୍ ସାଙ୍ଗେ ଝଗଡ଼ା ଲାଗୁଛୁ, ମୁଇଁ ବି ତୋର୍ ସାଙ୍ଗେ ଝଗଡ଼ା ଲାଗିଯିମି ନି? ହଁ। ହଁ ବଲସି। ଆର୍ କାଁ ସେ ବଲମି? ହେଟା ହିଁ ଚାହୁଁଛେ ମୁଇଁ, ଝଗଡ଼ା ଲାଗ ବଲି। ତୁଇ କେନ୍ତା ମାଇଝିଟି ଆଉ ରେ? ଦେଖ ତ, ଲୋକ୍ କେନ୍ତେ ଘରେ ଶାନ୍ତି ଥି ରହେବାର୍ କେ ଭାବସନ୍, ତୁଇ ଇ ଝଗଡ଼ା ଲଗାବାର୍ କଥା କହୁଛୁ। ଯେ ତୁମର ଇଜ୍ଜତ ନାଇଁ ରହେ ଗୋ, ତୁମେ ଯଦି ପଦେ ବି କଥା ନାଇଁ କହେବ ବେଲେ। ଇହାଛିନି ବୁଝଲି, ତାର୍ ମାନେ ତୁଇ ବହୁ ଘର୍ ସାଙ୍ଗେ ବନେଇ କରି ଝଗଡ଼ା ଲାଗି କରି ଆଇଛୁ ନି? ତୁମେ ତ ଦେଖି ପକେଇଛ କିନି, ଯେ ମତେ ସସ୍ତି ଦୋଷ ଦେଇ ଯାଉଛ। ଇ ମାଇଝି ଜାତ୍ କେ ପାରି ନା ହେଲା, ଇମାନଙ୍କୁ କହି ନା ପାର କି ସହି ବି ନା ପାର। କହି ନା ହେଲା, ସହି ନା ହେଲା ବୋଲଛ। ଆର୍ ତମକୁ ଯେନ୍ ମାନେ କହୁଥିଲେ ଭିକାରୀ ମନ୍ତ୍ରୀ ବୋଲି କରି, ହେଟା ସହି ନାଇଁ ପାରଲି ଆର୍ ଆସଲି କହିଲି ଯେ ମୋର୍ ଗଲତି ହେଇଗଲା ନାଇଁ କାଏ? ଆର୍ ତମକୁ ହାତ ଧରି କରି ଚାହେଲେ ବି ବିହା ହେଇଛେ, ତ ମତେ ନାଇଁ ବାଧେ କାଏ ହେନ୍ତା କହେଲେ? ମତେ ଭିକାରୀ ମନ୍ତ୍ରୀ ବୋଇଲେ? ହଁ। ମତେ? ହଁ। ହେ, ନାଇଁ କହିଥିବେ। କହେଲେ ଗୋ। ଯଦି କହେଲେ ବେଲେ ଯଦି ମତେ ହେନ୍ତା କିନି, ସତ୍ କହୁଛେ, ଆଜ୍ ପୁରା ହେଇକରି ଅଛେ। ହଁ, ଚାଲ, ହେଟା ତ କହୁଛେଁ ମୁଇଁ ତମକୁ। ମତେ ଭିକାରୀ ମନ୍ତ୍ରୀ ବଲବେ? ଚାଲ୍ ଯିମା, ଚାଲ୍। ଚାଲ। ଚାଲ୍। ହାଇ ଫ୍ରେଣ୍ଡସ୍, ଆଜ୍ ମୁଇଁ ଗୁଟେ ଟ୍ରଷ୍ଟେଡ୍ ବ୍ରାଣ୍ଡ ଲୋଟସ୍ 365 ବିଷୟ ଥି କହେମି, ଯେନ୍ଥିର ବ୍ରାଣ୍ଡ ଆମ୍ବାସେଡର ଅଛନ୍ କାଜଲ ଅଗ୍ରୱାଲ, ନୱାଜୁଦ୍ଦିନ ସିଦ୍ଦିକୀ ଆଉ ଉର୍ବଶୀ ରୌତେଲା। ଲୋଟସ୍ 365 ସବୁନୁ ପୁରୁଣା ଗେମିଂ କମ୍ପାନୀ ଆଏ, ଯେନ୍ଟା କି 2015 ନୁ ଭାରତରେ ସେଟା ଆକ୍ଟିଭେଟ୍ ହେଇଛେ। ଆଉ ଇନୁ ଆପଣମାନକୁ ଫୁଟବଲ, ଟେନିସ୍ ଆଉ କ୍ରିକେଟର ଅପଡେଟ୍ ମାନେ ମିଲସି। ଲାଇଭ୍ କ୍ରିକେଟ ମ୍ୟାଚ୍ ଆଉ ଫୁଟବଲ ମ୍ୟାଚ୍ ଚାଲଲା ବେଲେ ୱିନିଂ ଟିମ୍ କେ ପ୍ରେଡିକ୍ସନ କର ଆଉ ଡେଲି ଜିତ। ଇନୁ ଆପଣମାନେ 1000+ ଲାଇଭ୍ ଗେମ୍ ଖେଲି ପାରବେ ଆଉ ଆମାଜିଂ ରିୱାର୍ଡ ମାନେ ଜିତି ପାରବେ। ଲୋଟସ୍ 365 ଥି ନିଜର ଆକାଉଣ୍ଟ କେ ପଇସା ଜଲଦି ଆଉଛେ ଆଉ ୱିଡ୍ର ବି ଜଲଦି ହେଇଯାଉଛେ। ଆଉ ଇନୁ ଆପଣମାନେ ଲାଇଭ୍ ମ୍ୟାଚ୍ ଦେଖି ପାରବେ। ଇ ପ୍ଲାଟଫର୍ମ ଥି ଆପଣମାନକୁ ବେଷ୍ଟ ଅଫର ଆଉ ପ୍ରମୋସନ ବି ମିଲବା। ଆଉ କାଣା କେ ଦେଖଲେ, ଇହାଦେ ଗେମ୍ ଖେଲୁନ୍ ଆଉ iPhone 13, royal Enfield, Samsung Galaxy S22 ultra, ଇନ୍ତା ଏକ୍ସାଇଟିଂ ଗିଭୱେ ସାଙ୍ଗେ ସାଙ୍ଗେ ବୋନସ୍ ଅଫରର ବି ଲାଭ ଉଠାଉନ୍। ଆଉ କମେଣ୍ଟ ବକ୍ସ ଥି ଲିଙ୍କ ଅଛେ, ଯାଉନ୍ ଆଉ ଖେଲୁନ୍। ହଏ ଗୋ। କାଁ ହେଲା? ଶୁନ ତ, ତମର ଭାର୍ ଉରା ସବୁ ତଲେ ରଖ। ହଁ, କହ। ତମର ଭାଇ ବକେ ଦେଖ, ମତେ ଚୁନ୍ନି ଥାପ କରୁଛେ, ମୁଇଁ କାଣା ଚୁନ୍ନି ଲେଖେ ଦିଶୁଛେଁ? ଆରେ, କାଁ କାଣା ସାମାନ ପତର ଆନିଛୁ କେଁ? ଯଦି ଆନିଛୁ ବେଲେ ଦେଇ ଦେ, କାଁ ହେଲେ ତୋତେ ଚୁନ୍ନି ବଲବେ, କାଁ କରି କେଚେର କେଚେର ଲାଗୁଛ? ଓହୋ, ତମର ନଜର ଥି ମୁଇଁ ଚୁନ୍ନି ଲେଖେ ଦିଶୁଛେଁ? ହେ ଗୋ, କେଭେ କାହାଟା ଚୁରେଇଛେଁ ଗୋ ଯେ ଚୁନ୍ନି ଆଏ? ତମେ ବି କହିଦେସ ଯେ। ହବ, ନାଇଁ ଚୁରେଇ ବେଲେ ନାଇଁ ଚୁରେଇ, କାଁ ହେଲା ଯେ କହୁଛନ୍ ଯେ ସେ କଥାଟା ବୁଝ। କାଣା ଚୁରେଇଛୁ ବୋଇଲେ ତତେ? ତାର୍ ଟ୍ରେ ଥାଲି ଗୁଟେ ପୁରା ଚୁରେଇ କରି ଆନିଛେଁ ମୁଇଁ। ଶଲା ମୋର୍ ଘରେ ଗଦା ଗଦା ଅଛେ, ଆଉ ତାର୍ ଟା ଆନିକରି ଚୁରାମି ପରେ ମୁଇଁ। ଆରେ, ବେଲେ ବାବୁ କେତେବେଲେ ହେଟା ଖେଲି ଖୁଲା ଯାଇଥିବା ବେଲେ ଧରିକିରି ପଲେଇ ଆଇଥିବା ତାକର୍ ଆଡୁ। କାଇଁର୍ କଥା କହୁଛ? ବାବୁକେ ବି ତ ପଚାରିନ ଯେ ସେ ନାଇଁ ଆନି ବୋଲଛେ। ଏନ୍ତା କଥା ଯେ କହି ନାଇଁ ହେବାର୍ କି ସହି ନାଇଁ ହେବାର୍। କହେଲେ ଯେ ମହାଭାରତ କରିଦେବେ। ଟିଙ୍କୁକେ କହିପାରମି କି ଭୁଆସେନକେ କହିପାରମି ମୁଇଁ? ଓହୋ, ଆଉ ମତେ ଯେନ୍ ତମର ଭୁଆସେନ ଝାରି ଝାରି କରି କହୁଛେ ଯେ, ହେଟା ସବୁ ଠିକ୍? ଛାଡ଼ ତ ଭୁଆସେନ କଥା, ହେମାନଙ୍କର କଥା ଯଦି ଧରବୁ ଯେ ଚଲବୁ, ଆମେ ପରେ ବଡ଼ ବଡ଼ ଖାଉଁ। ଓହୋ, ବଡ଼ ବଡ଼ଖା ବୋଲି କରି ଆମେ କଲେ କଲେ ରହିଯିମା କେଁ? ତା ବୋଲି କରି ଆମକୁ ଭିଖାରୀ କହେବା, ମଙ୍ଗତିରିଆ କହେବା? କାଁ ବୋଇଲୁ? ଆମକୁ ମଙ୍ଗତିରିଆ କହିଦେଲେ ହେମାନେ? ଚାଲ ତ ଚାଲ ଦେଖମା, କେନ୍ତା ମଙ୍ଗତିରିଆ କହିଛନ୍ ଯେ। ଯେନ୍ଟା ହଉ ଗୁଟେ ହେବା ଆଜକା। କାଁ ହେଲା ଯେ ବାରିଆଡ଼େ କଚର କାଚର ଶୁଭୁଛେ, ଇ ସାନ ଘରେ ବି ଆର୍ ବଡ଼ ଘରେ ବି। କାଣା ଖଙ୍ଗଲା ଏତା କରୁଛେ ବୁଆ କିଏ ଜାନେ? କେଭେ ତ ଏନ୍ତା ଗାଲି ଝଗର ନାଇଁ ହୋତ, କଚର କଚର ନାଇଁ ହୋତ। କାଁ ହେଲା ବୋ? କାଁ ହେଲା? ବାପା, କାଁ ହେଇଛେ ଜାନିଛ? ହଁ। ହେ ତୁମର ବହ, ବଡ଼ଟା। ମୋର୍ ଟ୍ରେ ଥାଲି ଚୁରେଇ ନେଇ ଯାଇଛନ୍। ଟ୍ରେ ଥାଲି ଚୁରେଇ ନେଇଛେ ବଡ଼ ବହ? ହଁ। ଆରେ ହେନ୍ତା ତ ନୁହେଁ ବଡ଼ ବୁଆସେନ ଆମର। ମୁଇଁ ଏଟା ଭାବି ନାଇଁ ଥାଇ ଗୋ, ମୁଇଁ ଖାଲି ଏତ୍କିରି ପଚରାଲି ଯାଇକରି ଯେ, ହଗୋ ନାନୀ, ତୁମେ ଟ୍ରେ ଥାଲି ଦେଖିଛ କାଏଁ ଗୋ ବଇଲି ବେଲେ କିନି, ପୁରା କିନି ଇ ଟିପିଲେ ଯେ ପୁରା ଠିଆ ହେଲେ। ହଁ। ହଁ। ହେନ୍ତା ତ ମା ମୁଇଁ ନାଇଁ ଦେଖି ତାର ଆଚାର ବ୍ୟବହାର ହେନ୍ତା। ହେନ୍ତା କେନ୍ତା କଲା? ହରେ ବାବୁ, ତୋର ବହୁ ତ ହେନ୍ତା ନୁହେଁ ସେ। ମତେ ବି ହେନ୍ତା ନାଇଁ ଲାଗବାର୍ ଯେ ବାପା, ଯେନ୍ତା କଥା ଭାଷା ମାନେ ହେମାନେ କହୁଛନ୍ ନେ କେଁ, ନା କହ, ନା କହ। ଆମେ କାଣା, କାଁ ବୋଲୁଥିଲା ରେ? କହୁଥିଲେ କି ଭିକାରୀ ମନ୍ତରୀ ବୋଲୁଥିଲେ ତୁମର ପୁଅକେ। ଆମେ ଭିକାରୀ ମନ୍ତ୍ରୀ ଆଉଁ କେଁ ବାପା କହ ତ, ଆମେ ଭିକାରୀ ମନ୍ତ୍ରୀ ଆଉଁ, ହେଁ? ଯେ ତୁଇ ଶୁନଲୁ ଭେ? ଆର୍ ଏଇ କହେଲା। ଓ, ଇଏ କହିଛେ ଯେ ତୁଇ ସେଟା ଶୁନିକରି ବିଶ୍ୱାସ କରୁଛୁ? ହଁ। ତୋର କାନେ ତୁଇ ଶୁନିଛୁ ଭେଲ ବାବୁ? ଶୁନିଛେ କି ନାଇଁ ଶୁନିଛେ ବାପା, ଏ କାଣା ମିଛ୍ ହେଲେ କହେବା କେଁ? ର, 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 ର। ବେଲେ ହେନ୍ତା ହେଲେ ବାପା ମୁଇଁ ଠକୁଛେଁ? ନାଇଁ ରେ ମା, ହେନ୍ତା ନୁହେଁ ଯେ। ଆରେ କେଭେ କାଲେ ଯୁଗେ ହେନ୍ତା କଥା ଯଦି ନାଇଁ କହି, ଆଜ୍ କେନ୍ତା କେନ୍ତା ହେନ୍ତା କହିଦେଲା ବୋଲି ଭାବୁଛେଁ, ହେଁ? ମୁଇଁ ଖାଲି ଏତ୍କିରି କହେଲି, ହଗୋ ନାନୀ, ମୋର୍ ଟ୍ରେ ଥାଲି ତେ ଦେଖିଛ କାଏଁ ଗୋ ଖାଲି ବଏଲି। ଆର୍ କିଛି ତ ନାଇଁ କହି, ବୁଆ ଟିପିଲେ ଯେ ପୁରା ଠିଆ ହେଲେ ଆର୍ ମତେ ଗାଲି ରଡ଼ଲେ ମୋର୍ ସାଙ୍ଗେ। ହଁ। ବେଲେ ହେମାନେ ନାଇଁ ଚୁରେଇଥିବେ ତ କିଏ ଚୁରେଇଥିବା କହ? ଏତ୍କି ଟିକେ କଥା ଥି ଟିପିଲେ ଠିଆ ହେବାର କାଁ ଦରକାର ଅଛେ? ସତ୍ କଥା ହେ। ନା ବାବୁ। ନା ବାପା, ଯାହା ହେଇଗଲା ହେଇଗଲା। ଘରେ ହେମାନେ ରହେବେ, ନାହେଲେ ଆମେ ରହେମୁ। ଚାଲ୍ ରେ ଚାଲ୍। ଏ ବୋ, ଏତ୍କି ଟିକେ କଥା ଥି ଘରେ ରହେବାରଟା କାଇଁ? ନା ବାପା, ହେବା ବେଲେ ହେବା। ଏ ଚାଲ୍ ଆ। ଆ, ମୁସ୍କିଲ ବୋ ତୁମେ ଦୁହି ପଟ। ଛାର୍ ଛିଗରା ଟ୍ରେ ଗୁଟେ ଲାଗି ତ ଦୁହି ଦେରେନ୍ ଜେଠେନ୍ ଗାଲି ଝଗଡ଼ା ହଉଛନ୍ ଯେ। ତାପରେ ବାବୁ, ଇ ସାନଟା ବି, ଇ ଛୋଟ କଥା ଗୁଟେ ନେଇ ଘର୍ ଛାଡ଼ବାର ଗୁଟେ କାଣା ଆସଲା ହୋ? ମହା ମୁସ୍କିଲ କଥା ଏଇଟା। ବାପା। ହଁ। ଇ ଘରେ ୟା ତ ତମର ସାନ ବୁହା ଘରେ ରହେବେ, ୟା ତ ଆମେ ରହେମୁ। ନାଇଁ ପାରୁ ରହି ଆମେ ତାକର ସାଙ୍ଗେ। ଓ, ଇ ଛୋଟ ଛୋଟ କଥା ଥି ରହେବାର ନାଇଁ ରହେବାର କଥା କାହୁଁ ଆଏଲା? ହଁ ବାବୁ, କାଣା ହେଇଛେ ଘଟଣାଟା କହ ତ? ହଗୋ, ଆମେ ଚୋର୍ ଆଉଁ ଇ ଘରେ। ଆମେ କମାବାର ଖାଇବାର ନାଇଁ ଯେ ଚୁରଉଛୁ ତାକରଟା। ଯେ ଆମକୁ ଚୋର୍ ବୋଲି ଦେବେ ହେମାନେ। କିଏ କହେଲା ଚୋର୍ ବୋଲିକରି? ଆମର୍ ସାନ ଭୁଆସେନ ପରେ ଇତାକେ କହେଲେ ଯେ ତମର କେନ୍ ଥାଲି ଗିନା ଚୁରେଇ ଆନିଛୁ ବୋଲିକରି କହୁଛନ୍। ଥାଲି ଗିନା ଚୁରେଇ ଆନିଛନ୍, କେନ୍ ଟ୍ରେ ଚୁରେଇ ନେଇଗଲା। ଆଜି ଆଇଥିଲେ ଦୁହି ପଟ ମୁନ୍ନିକେ, ବୁଝଲୁ କି ନି? ହଁ। ହଁ। କାଣା ଏଇଟା ଚୁରେଇ ନେଲା କିଏ ଟ୍ରେ ଗୁଟେ ଯେ ଇଥିର୍ ଲାଗି ଗାଲି ଝଗଡ଼ା ତୁମର ଦେଖ ତ। ଯେ ନାଇଁ ଜାନି ବୁଝିକରି ହେନ୍ତା କେନ୍ତା କହିଦେବେ ବାପା? ଆମେ କାଣା ଘରେ ରହେମୁ ହେନ୍ତା ଥି? ଏ ଛୋଟ ଛୋଟ କଥା ଦେଖ ତ ରେ ମା, ଘରେ ରହେବାର ନାଇଁ ରହେବାର କଥା କାଣା ହେଲା? ସବୁବେଲେ ମତେ କହୁଥିବା ଯେ ମୁଇଁ ସହୁଥିମି କେଁ? ତତେ କହେଲା କେଁ ପୁରା? ମତେ ପୁରା କହିଛେ, ଭିଖାରୀ ମନ୍ତାରୀ ବି କହିଛେ ମତେ। ଏ ଟ୍ରେ ନେଇଯିବାରଟା ବି କହେଲା ତତେ? ସବୁ କହିଛେ ମତେ। ବୋଲେ ମହା ମୁସ୍କିଲ ଘଟଣା ସିନେ। ଇ ଛୋଟ ଛୋଟ କଥାକେ ତୁମେ ଘର ଭିତରେ। ନାଇଁ, ନାଇଁ, ଆମେ ଆଉ ନାଇଁ ରହି ଘରେ। ଏ ଚାଲ। ଏ ବାବୁ, ଏ ବାବୁ। ମହା ମୁସ୍କିଲ କଥା ରେ ବୁଆ, କାହାକେ ଆର୍ କିଛି କହି ନା ହେଲା। ଦୁଇ ଛୁଆ ଲାଗି ଦୁଇଟା ଟ୍ରେ ଘିନି ଦେଇଥିଲି, ଗୁଟେ ଅଛେ ଆଉ ଗୁଟେ ନାଇନ ବେଲେ କେନ୍ତା ହେବା କହ ତ? ହେଁ? ଇ ଗୁଟେ ଦି ଖାଇଲେ, ଇ ଗୁଟେ ଦି ଖାଉଥିଲା। ହେଟା ପରେ, ଏଖିନି ଦେଖ, କେ ଦୁଃଖର ଦୁର୍ଦଶାର କଥା। ଛି। ତୋର ବୁଦ୍ଧି ବଲବାର ଜିନିଷଟେ ନାଇନ, ବୁଝଲୁ? ହେଁ? ହଗୋ, ମୁଇଁ କାଁ କଲି ଗୋ? ମାଜବାର ଲାଗି ଥୁଇ ଦେଇଥିଲି, ଗାଏବ ହେଇଗଲା, ସେଠି ମୋର୍ କାଏଁ ଦୋଷ? ଏ, ହାଦେ ଆଉଛନ୍ ବଡ଼ ଜମା କରି। ର, ଆସୁନ୍ ଖାଲି, ଆସୁନ୍। ଆଜ୍ ତାକର୍ ଦିନେ କେ ଆମର୍ ଦିନେ। ଚାଲ, ଚାଲ, ଚାଲ। ଆସୁନ୍। ହଗୋ, ମୁଇଁ ପର୍ ଭାତ ବସେଇ ଦେଇଛେଁ, ମୁଇଁ ଆଉଛେଁ। କାଣା ତୋର ଭାତ? ନାଇଁ, ଉଠ ତ ନିନି, ଉଠ। କାଣା ଭାତ? ଉଠ ଟି ଉଠ। ହବ? ଆମର୍ ଥାଲି କାଁ ହେଲା ଯେ ମୋର୍ ବହୁ ଘରେ ନେବେ? ନାଇଁ ନେବ, ତମର ଥାଲି ଥିଲା, ମୋର୍ କନିଆ କାଇଁ ସୋ ଦୋଷ ଦଉଛ ଯେ? ହଗୋ, ହେ ଟ୍ରେ ଥାଲିର ତ କଥା ହେ, କାଣା ହେଇଗଲା କହ ତ, ଆର୍ ଗୁଟେ ଘିନ୍ମା ଏନ୍ତା। ନାଇଁ ରଡ଼, ନାଇଁ ଗାଲି ଲଗ, ମୁଇଁ ଆସୁଛେଁ। ଆଉ ଟିକେ କେ ତ ପୁରା ତୁଇ ମହାଭାରତ କରି ଦଉଥିଲୁ, ଇହାଚିନି କାଁ ହେଲା, ହେଁ? ହେବା, ଅଲବତ ହେବା, ବୁଝଲୁ? କାଣା ହେବା? ନାଇଁ, ନାଇଁ, କାଣା ହେବା? ତମର କନିଆ ଯେନ୍ ମତେ ଭିଖାରୀ ମନ୍ତାରୀ କହିଛେ ଯେ, ହେଟା କେନ୍ତା ହେବା? ମୋର୍ କନିଆ ହେନ୍ତା ନାଇଁ କହି ଗୋ ବହୁ, ତୁମେ ମୋର୍ କନିଆକେ କହିଛ, ବୁଝଲ? କାଁ କହେଲ? ମୁଇଁ ତମର କନିଆକେ କହିଛେଁ? ତମର କନିଆ ମତେ କହିଛେ, ପଚରା ତମର କନିଆକେ। ଏ, ତତେ କାଁ ବୋଇଲେ ରେ? କହ ତ ଟିକେ। ହେ ଗୋ ଛାଡ଼, କିଛି କଥା ନାଇଁ, ମୋର୍ ଭାତ୍ ସିଆଡ଼େ ପୁଡ଼ି ଯିବା, ମୁଇଁ ଯାଏସିଁ ଦେଖିକରି ଆଇମି। କାଣା ଭାତ୍ ପୁଡ଼ି ଯିବା, କାଣା ଭାତ୍ ପୁଡ଼ି ଯିବା? ହେ ତୋର ଭାତଟା ବଡ଼ା କି ଗାଲି ଲଗବାରଟା ବଡ଼ା, ହେଁ? କାଣା ବୋ? ଷଣ୍ଢ ପାଲଟିଛ? ସବୁବେଲେ ଗୁଟେ ଗାଲି ଝଗର, ଗାଲି ଝଗର। ହେଁ? ଆମେ ଭିଖାରୀ ଆଉଁ, ଆମେ ମନ୍ତାରୀ ଆଉଁ, ଆମେ ଭିକ୍ ମାଗିକିରି ଆନିକିରି ଖାଉଛୁଁ। ତମର ଗୁଟେ ବୁଦ୍ଧି ବିବେକ୍ ନାଇଁ ନ? ଆରେ, ତମେ ଗୁରୁବୁଲୁନ୍ ଉଠେଇ ଉଠେଇ ଆନିକିରି ଖାଉଛ। 17ଟା କି 15ଟା ଗୁରୁବୁଲୁନ୍ ଉଠେଇ ସାଇଲନ। ତୋର କନିଆ ଘରେ ଯେତେବେଲେ ଦେଖଲେ ଗୁରୁ ପଇସା ସୁଝି ଯାଉଛନ୍। ଆର୍ ତୁଇ କାଣା ମତେ କଥା କହୁଛୁ? ଏ ଦଦା, ଇ ଗଣ୍ଡିଆ ବାଗିର୍ କଥା ନା ଲାଗୁ, ବୁଝଲୁ? ହବ, ମୋର୍ କନିଆ 10ଟା ଗୁରୁ ବାନୁ କି 17ଟା ବି ଗୁରୁ ବାନୁ, ତୁମର କହେବାର୍ କାଣା ଅଛେ ବୋ? କାଣା ତୁମେ କମାନି କରି କରି ଛୁଟୁଛ? ଆମେ କମଉଛୁଁ, ଆମେ ଛୁଟୁଛୁଁ, ହେଁ? ଯଦି ତୁମର ଥାଲିଟେ ଘିନବାର ସାହସ ନାଇଁ ଥିଲା ବେଲେ, ଲାସ୍କେ ମୋର୍ ଛୁଆର ଥାଲି ତୁମେ ଚୁରେଇ ନେବ ବୋ, ହେଁ? ବହୁତ ବଡ଼ ବଡ଼ କଥା କହୁଛ ତ। ନାଇଁ, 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 ତମେ ମାନେ ଆମକୁ ଦେଉଛ ଯେ ଆମେ ଚଲୁଛୁଁ, ଏଥିର୍ ଲାଗି ତ ତମର କନିଆ ମତେ ଚୁର୍ନି କହୁଛେ, ନାଇଁ କେଁ? ଆରେ, କାଣା ମୁଡ଼କେ ଗାଡ଼ିଛୁ? ଗାଲି ଲାଗବାର କେ ତ ଏକଦମ ଚଁ ଚଁ ହେଇଯାଇଥିଲୁ, ଇହାଚିନି କାଁ ହେଲା? ଗାଲି ଲା, ହେଁ? ଆମକୁ ମାନେ ମଙ୍ଗତିରିଆ ବୋଲବେ। ଏ ବୁଆ, ଆମେ କେଭେ ତମକୁ ମଙ୍ଗତିରିଆ କହିଲୁ? ତମର ମାଝି ତ ମତେ ମଙ୍ଗତିରିଆ କହୁଛେ ଆଉ। ଆରେ, ଆମକୁ ହେମାନେ ପରେ ନା କହି, ତୁଇ ହେମାନଙ୍କୁ କହିଛୁ? ହଗୋ କହୁଥିଲେ ଗୋ, ଏଛିନି ବଦଲି ଦଉଛନ୍ ହେମାନେ। ବଦଲି ଦଉଛନ୍? ଆ ହେତେବେଲେ ତ ପୁରା ଫଟା ମାରି ଲେଖେନ୍ ପୁରା କିର୍ଲଉଥିଲୁ, ଇହାଚିନି କାଁ ହେଲା? ଲା, ଗାଲି ଲା। ବାପା, ଗାଲି ନା ଲାଗ। ଏ, ଛୁଆମାନଙ୍କୁ ପଠେଇ ଦେ। ଏ ନେ, ନେ, ମାନେ ଯ, ହାଡ଼େ ଖେଲବ ଯ। ଯ, ଯ, ଯ। ଏ, ଏମାନଙ୍କର ସାଙ୍ଗେ ହେବା ଖାଡ଼ି ଖାଡ଼ି। ହେ ତାକର ସାଙ୍ଗେ ନାଇଁ ଖେଲବୁ ନ ତୁଇ, ଯା। ଯା ଖେଲବୁ, ଯା। ଆଇ ଦଦା ଦୁଦି କିଛି ନା ମାନେ। ଦେଖମା, ଯେନ୍ଟା ହେବାର କଥା ହେବା। ଯେନ୍ଟା ହେବାର କଥା ହେବା। ଭାବୁଛୁ। ହଁ, ହଁ। ଏ ବାବୁ, ଏ ବାବୁ। ହଁ? କାଣା ହୋ? କାଣା ହେବା ହେବା ବୋଲୁଛ ଦୁଇ ଜଣ? ଇ ଥାଲି ଲାଗି ଗାଲି ଗଣ୍ଡଗୋଳ ହଉଥିଲା ଯେନ୍ ସକାଲେ ତ ଆଜକା। ଇ ଥାଲି ଥି କାଣା ଖାଇଥିଲ କି କାଲକା? କୁକୁରା ଶିକାର। ଟିକେ ନା, ଆଶା ଲାଗିଥିଲା ନାଇଁ? ଇଟାକେ ନେଇକିରି କୁକୁର କେତେବେଲୁ ଆଡ଼େ କେଡ଼କେଡ଼ଉଥିଲା ଆମର ସେ ବାରିଆଡ଼େ ଖତଗଦାର ସିଆଡ଼େ। ବୁଝିଲ? ଆର୍ ତୁମେ ମାନେ ଗାଲି ଲାଗୁଛ। କେନ୍ସି କଥାକେ ତ ଧ୍ୟାନ ନାଇଁ ତୁମର। ଥାଲି ଗଲା କେନ୍ ଆଡ଼େ, ସେ ଛୁଆ ଗଲା କେନ୍ ଆଡ଼େ। ନାଇଁ, ନାଇଁ ବାପା, ମୁଇଁ ଗାଲି ଲାଗୁଥିଲି କେଁ? ସେ ତ ମତେ ଚୁର୍ନି କହେଲା, ଭିଖାରୀ କହେଲା, ମଙ୍ଗତାରୀ କହେଲା, ମୁଇଁ ନାଇଁ କହେ କେଁ? ହଁ, ଯେ ଗାଲି ଲାଗୁ କି ସେ ଗାଲି ଲାଗୁ, ତୁମେ କେନ୍ସି ଜିନିଷ୍ ଧ୍ୟାନ ଦଉଛ କେଁ ନିଜର ଜିନିଷ୍ ପତରର? ହେଁ? ଇ ଥାଲି ଲାଗି କହେଲା ବୋଲିକି କାଁ ହେଲା? କାଲି ତୁଇ ଆଉ ଗୁଟେ କେନ୍ ଜିନିଷ୍ ଲାଗି କହେବୁ? ହରେ, ହେମାନେ ପରେ ଆମକୁ ନାଇଁ କହି, ତୁଇ ହେମାନଙ୍କୁ କହିଛୁ। ଯେ କାଣା ହେଲା ଗୋ କହିଦେଲି ଯେ, ଦେଖଲି ଯେ ଆମର୍ ଘରେ ଟ୍ରେ ଥାଲି ଖୁଜରି ନାଇଁ ଥାଇ। ଆର୍ ନାନୀ ଘରେ ଠିକ୍ ବେଲେକେ କିନି ତାକର୍ ଟ୍ରେ ଥାଲିକେ କାଣା ଯେ ଧୁଉଥିଲେ। ବେଲେ ମୁଇଁ ହେନ୍ତା ଭାବଲି କି ନେଇ ଯାଇଛନ୍ ବୋଲି କରି। ରହ ବୋ, ମତେ ପଦେ କହିଦିଅ। କାଣା ତମେ କହେବ? ତୁନ୍ ପଡ଼ ତମେ। ବଡ଼ା କହେନେ ବାଲା ହେଇଛ ଯେ। ଯେ ଛାଡ଼ ଗୋ ନାନୀ, କାଁ ହେଲା କହିଦେଲି ଯେ। ମୁଇଁ ହେନ୍ତା ଭାବଲି କି ତୁମେ ଆମର୍ ଥାଲି ଧୁଉଛ ବୋଲିକରି ଆର୍ ମୁଇଁ ତମକୁ ହେନ୍ତା କହିଦେଲି। ଯେ କାଁ ହେଇଗଲା? ତୁମେ ବି ଦିନେ ଏନ୍ତା ସକାଲୁ ସକାଲୁ ଆସବ ଆର୍ ମତେ ଏନ୍ତା ସପି ଦେବ। ମୁଇଁ ତମକୁ କିଛି ନାଇଁ କହେ। ହେଲା, ଇ ଛାର୍ ଛିକରା ଟ୍ରେ ଥାଲି ଲାଗି ଦେରେନ୍ ଜେଠେନ୍ ର ଗାଲି।